ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ନିକେ ଇହାଦେ ଆଜି ଲେଟ୍ ହେଇଗଲାନ, 9:30 ବାଜିଲାନ। ଆଉ ମୁଡ୍ ମୁଡା ଛଡ଼ାଲି ବେଲେ ଗୁଟେ ହେୟାର୍ ପ୍ୟାକ୍ଟେ ଲଗେଇଥିଲି ଏଇଟା। ବେଲେ ନିକେ ଟିକେ ସାର୍ ରଖବାକେ ପଡ଼୍ସି ଅଧା ଘଣ୍ଟା, ବେଲେ ସେଥିର୍ଲାଗି ଲେଟ୍ ହେଇଗଲା ଆଜି ଗାଧବାରଟା। ଆଉ ପୂଜା ପୂଜି ସାରିଲିନ। ଆଉ ଯେନ୍ତାକି ସବୁବେଲେ ଏକା ଗାଧି ଗୁଧା କରି ପୂଜା ପୂଜି ସାରିକିରି ଏକା ବ୍ଲଗ୍ ଷ୍ଟାର୍ଟ କରସି। ତ ଆପଣମାନଙ୍କୁ ବହୁତ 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 thank you. କେତେ ସାରା ଭଲ ପାଇବା ଦେଇଛନ୍, ଏନ୍ତା ମେସେଜ୍ କଲେ ବହୁତ ଭଲ ଲାଗ୍ସି। ଗୁଟେ ଦୁଇଟା ନେଗେଟିଭ୍ କମେଣ୍ଟ ତ ହେନ୍ତେ ହିଁ ଆଏସି ବି। ତ ସେଟାକେ ଇଗ୍ନୋର କରସି, ମୁଇଁ କେବେ ରିପ୍ଲାଏ ବି ଦିଏନି, ବେଶୀ ଟିକେ ଖରାପ ଲାଗଲେ ରିପ୍ଲାଏ ଦେସି। ତ ଆପଣମାନଙ୍କର ଏନ୍ତା ଏକା ଭଲ ପାଇବା ଆଉ ଆଶୀର୍ବାଦ ମୋର ମୁଡ୍ ଉପରେ ରଖିଥିବେ, ଆଉ ଏନ୍ତା ସୁନ୍ଦର ସୁନ୍ଦର କମେଣ୍ଟ ମାନେ ଦେବେ। ଆପଣମାନଙ୍କର ଲାଗି ଏକା 2000 ଲୋକ୍ ଦେଖୁନ୍, 5000 ଲୋକ୍ ଦେଖୁନ୍, ଯେତେ ବି ଭ୍ୟୁଜ୍ ଆସୁଛେ ନିକେ, ଆପଣମାନେ ମୋର ପୁରାପୁରି ଡେଲି ଭ୍ୟୁଅର୍ସ ଏନ୍, ଯେନ୍ କି ଜାଣା ବି ଛାଡ଼ଲେ ଆପଣମାନେ ଦେଖସନ୍ ଆଉ ଏତେ ସପୋର୍ଟ କରସନ୍, ସେଥିର୍ଲାଗି ପୁରାପୁରି ବହୁତ thank you. କେତେ thank you କହେମି, ଆଉ ନିଜର ଲୋକମାନଙ୍କୁ thank you ଆଉ ସରି ନି କହେବାର୍ କଥା ଯେନ୍ ବଲସନ୍ ନିକେ ହେନ୍ତା। ଆଉ ଆପଣମାନେ ତ ମୋର୍ ଫ୍ୟାମିଲି ମେମ୍ବର ଭଲିଆ, ତ ଆପଣମାନଙ୍କୁ ଆଉ କାଣା ମୁଇଁ thank you କହେମି? ଏନ୍ତା ଏକା ଭଲ ପାଇବା ଆଉ ଆଶୀର୍ବାଦ ଦଉଥାଉନ୍। ବହୁତ ଖୁସ୍ ଲାଗଲା ପୁରାପୁରି ଆପଣମାନଙ୍କର କମେଣ୍ଟ ପଢ଼ିକରି। ଆଉ ନିକେ ଦେଖୁନ୍, ମୁହୁଁ ତ ଶୁଖଲାନ, ମୁହୁଁ ଶୁଖି ଯାଉଛେ, ଦିହି ଆଉ ଟିକେ ଶୁଖବାର୍ ଅଛେ। ତାହେଲେ ଦେଖୁନ୍, ମୁଇଁ ଟିକେ ଡେଙ୍ଗା ଅଛେ, ମୋର୍ ହାଇଟ୍ ଅଛେ 5'5", 5'6", ବେଲେ ମତେ 65 ରହେବାର୍ କଥା। 70 ହେଲେ ବି ଚଲବା, 70, 65 ତ ରହେବା ହିଁ ପଡ଼ବା। 58 ଟୁ 60 ତାର୍ ଆଇଡ଼ିଆଲ୍ ୱେଟ୍, ହାଇଟ୍ ଅନୁସାରେ। ବାକି ନିକେ ନର୍ମାଲି 65 ରହେଲେ ବି ଚଲବା। ବେଲେ ବହୁତ ମୋର୍ ଅଛେ ତାଲି କରବାର୍। ଆଉ ଆଜି ମୁଇଁ କାଲି ନିକେ ଦହିବରା ଦୁଇଟା ଆଉ ସିଙ୍ଗଡ଼ା ଗୁଟେ ଖାଇ ଦେଇଥିଲି, ସେଥିର୍ଲାଗି ଆଜି ୱେଟ୍ ବଢ଼ି ଯାଇଛେ 200 କି 300 ଗ୍ରାମ। ସେଥିର୍ଲାଗି ନି ଦେଖେଇନ। ବେଲେ ସକାଲୁ ଇଟା ପାଏନ୍ ପିଇଦେଲି ଆଉ ସୋର୍ କଲି, ହେଁ। ବାଥରୁମ୍ରୁ ଆସିକରି ଗାଧେଇ ଦେଲି ଥରେକେ, ଆଉ ପାଏନ୍ ପୁନା ପିଇଦେଲି, ସୋର୍ କଲି। ବେଲେ ପାଏନ୍ ପିଇଦେଲେ ତ ବାଧ୍ୟ ଅଟୋମେଟିକ୍ ୱେଟ୍ ବେଶୀ ଆସ୍ବା ଏକା, ଆଉ ହେନ୍ତେ ହିଁ ବି ୱେଟ୍ ବଢ଼ିଥିବା ଏକା। ବେଲେ କାଲ୍କେ ମୁଇଁ ଆପଣମାନଙ୍କୁ ୱେଟ୍ ଦେଖାମି, ଆଉ ଏଟା ୱେଟ୍ ହେଥିର୍ ଲାଗି ଆଜି ଆଉ ନି ଦେଖାଲି ନ, ପାସରି ଗଲି। ତ ଡେଲି ଦେଖାମି, 2 ଦିନ 3 ଦିନ ହେଲେ ଦେଖାମି, ଆଉ କମୁଛେ କି ନି ଯେ ଆପଣମାନେ ନିଜେ ଦେଖିପାରବେ। ଆଉ ଏଇଟା ତ ମୁଇଁ 78 ହେଲିନ, ତ ଆଉ 68, ଆଉ ବେଲେ ଆଉ 13-15 କେଜି ଧରନ୍, 15 କେଜି କମାବାର୍ ଅଛେ, ବେଶୀ ବି ପତଲା ହେବାର୍ ନିନ। ଆଉ ଚାଲୁନ୍ ଫେନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଇଟା ନିକେ ଆମ୍ ଆଚାର୍ ବନାବାର୍ ଲାଗି ଲାଇ ପାଟି କରି ନାନୀ ଆର୍ ମୁଇଁ ଆମ୍ କାଟୁଛୁଁ। ଆଉ ଆମ୍ ନିକେ ଟାଁକୋ ଏତେ ଟାଣ୍ ହେଇଥିଲା ଯେ ନିକେ ଗୁଟେ ଆମ୍ ବି କାଟି ନି ହେଲା। ବେଲେ ଇଟା ନିକେ ଆମେ ସେ ସାଇଡ଼୍ରୁ ଯେନ୍ କୁରା ଆଚାର୍ ନି କରସନ୍, କୁରବାଟା ବି ମୁସ୍କିଲ୍ ଏ, ବାକି ଇଟା ପତଲା ପତଲା କରି ଲମ୍ବା ଲମ୍ବା କରି କାଟି ଦଉଛେଁ। ଆଉ ଇଟାକେ ବି ଆଚାର୍ କଲେ ବଢ଼ିଆ ଲାଗ୍ବା, ସେ ଯେନ୍ ଚିନି ଦେଇକରି, ଚିନି ଯେନ୍ ପାଗି କରିଦେସନ୍, ବାକି ଆମେ ଗୁଡ଼୍ ଦେମୁ, ଯେହେତୁ ବାପା ଆଚାର୍ ବହୁତଟେ ଖାଉଛନ୍, ତ ଚିନି ଦେଇକରି ଆଉ ଆଚାର୍ ନି ବନାବାର୍ ନ, ଗୁଡ଼୍ ଦେଇକରି ବନଉଛନ୍। ହେଲେ ସେ ଯେନ୍ ପହଲା ହେଟା ତ ଛାଲି ବାଲା ଆଚାର୍, ଖଟାଟା, ବୋଇଲେ ଗୁଡ଼୍ କମ୍ ଦିଆ ହେଇଛେ। ଆଉ ଇଟା ମିଠା ଆଚାର୍ ବନାମୁ। ଦେଖୁନ୍, ଇଟା ପୁରା ପତଲା ପତଲା କରି କାଟିଦେଲି, ପୁରା ବହୁତ ଟାଣ୍, କେତନି କେତେ ଟାଣ୍ ଟାଁକୋ, କାଟି ଏକା ନି ହେଲା। ଆଉ କାଟି ହେଇଥିତା ବେଲେ ଟିକେ ଭଲ୍ ହେଇଥିତା। ବାକି ଏନ୍ତା ଆଚାର୍ ବି ନିକେ ବହୁତ ଟେଷ୍ଟି ଲାଗ୍ସି, ବହୁତ ବଢ଼ିଆ ଏକା ଲାଗ୍ବା। ଆମ୍ ହେବା ଯେତେ କି ମୋର୍ ମାମା ବୋଲଛୁ, ପୁରା ସେ ବୁରେ ଲାଗିଥିଲା, ଏଡ଼େ ଏଡ଼େ ଆମ୍ ହେଇଛୁ, ପୁରା ଖସି ଯାଉ। ମାନେ ବୋଲବା ଆମର୍ ଘରେ ବି ଖରା ମାସରେ ତ ସବୁଦିନ ଆମର୍ ଘରେ କୁଲର୍ ଚାଲୁଥିଲା। ଏଇଟା ଗାଁ ଗହଳି ଗରମ ବୋଲି ସେନ ଇଟା ଦେଖୁନ୍, ଆମ୍ କାଟି ସାଇଲିନ, ନାନୀ ହେଟା ସବୁ ଆମ୍ ଚାଁଚି ଦେଲେ, ଆମ୍ ଜଲ୍ଦି ଜଲ୍ଦି ହେଟା କାଟି କୁଟା ଦେଲୁ। ଆଉ ଇଆଡ଼େ ଇଟା ଆମ୍ ଖଟା ବନାବାର୍ ଲାଗି ନିକେ ଇଟା, ବେଲେ ଅଲଗାଲା ଆମ୍ ମାନେ ଇଟା ସବୁ ଆମ୍ ଖଟା ବନାମି। ଆଉ ରିସା ଏଟା ଦେଖୁନ୍, ତଲେ ହେଟା ପଡ଼ି ଯାଇଥିଲା, ଏ ସବୁ ବେଟୁଛେ, ରଖୁଛେ। ମାମୁନ୍। ଆଚାର୍ କଲେ କିଏ ଖାଏବା? ଆଚାର୍ କଲେ କିଏ ଖାଏବା? ରନ୍ଧାବଢ଼ାରେ ଦେଖୁନ୍, ଇଟା ନିକେ ପୁଟଲ୍ ଆଉ ଆଲୁର ଚିପ୍ସ ବନା ହଉଛେ। ଆଉ ଏଟା ରାତିର୍ ତରକାରୀ ଥିଲା ଫୁଲକୁବି ଆଲୁ, ଫୁଲକୁବି ସବୁ ଖାଇ ଦେଇଛନ୍ ଆର୍ ଖାଲି ଆଲୁ ଅଛି। ଆଉ ଏଟା ଦେଖୁନ୍, ସ୍ପେଶାଲ ଆଜି ଆମ୍ ଖଟା, ଖଜୁର ଦେଇକରି ଆମ୍ ଖଟା ବନେଇଛେଁ। ଆଉ ଏଟା ବହୁତ୍ ହେଇଯାଇଛେ, ଆଉ ଟିଫିନ୍ ଡବା ଗୋଟେ ରଖିଦେଇଥିମୁ, କାଲି ଦହି ବୁନ୍ଦି ବି ଅଗଲିଛେ। ଆଉ ଦେଖୁନ୍, ପୁରାପୁରି ଆଚାର ଟାଇପର ବନେଇଛେଁ, ପୁରା ସୁରସୋ କେ ଶୁଖା କରି ବାଟି କରି ଆଉ ହେଟା ଖଜୁର ପେଣି ବି ଦେଇଛେଁ। ବହୁତ ଟେଷ୍ଟି ପୁରା ଲାଗୁଥିଲା, ମସ୍ତ ଲାଗୁଥିଲା। ଆଉ ଏଟା ଦେଖୁନ୍ ଶାଗ୍, ଆଉ ଏଟା ରାଜଖଡା ଶାଗ୍ ଏ, ଆଉ ଏଟା ଦାଏଲ୍, ମୁଗ୍ ଦାଏଲ୍ ଏଟା, ଆମର ଦେଶୀ ମୁଗ୍ ଦାଏଲ୍। ଆଉ ଏଟା କାଲି ଦହି ବାଇଗଣ ଥିଲା, ଏଟା ଭଜା। ଆଉ ଲାଷ୍ଟରେ ଆଉ ଟିକେ ପିଠଉ ଅଗଲି ଗଲା ଯେ ନିକେ, ହେଟା ବାଇଗଣ ଟିକେ ଭାଜି ଦେମୁ ଲମ୍ବା ଲମ୍ବା କରି। ଆଉ ଏଟା ଆରାରୁଟ୍ ପାଉଡର ଆଉ ହଳଦୀ ଗୁଣ୍ଡ, ମିର୍ଚା ଗୁଣ୍ଡ, ଜିରା, ଧନିଆ, ମସଲା ଗୁଣ୍ଡ ଟିକେ ଆଉ ବେସନ ଚାମଚେ, ଇ ସବୁ କେ ମିକ୍ସ କରି କରି ଭଜା ଭାଜସୁଁ। ବହୁତ ଜନ୍ ପଚରାସନ୍, ତମେ ଚିପ୍ସ ବନାସ କାଣା କାଣା ଦେସ ବୋଲିକିରି। ଅଲଗା କିଛି ବି ଦିଆ ନାଇଁ ହୁଏ। 3 ଚାମଚ ଯଦି କର୍ଣ୍ଣଫ୍ଲୋର ଦେବେ କିନି, 1 ଚାମଚ ବେସନ ଦେବେ, ବହୁତ ବଢ଼ିଆ ହେସି। ଆଉ ଅଦା ଲସୁନ ପେଷ୍ଟ ଅଛେ ବେଲେ ଟିକେ ଜଷ୍ଟ ସ୍ଲାଇଟ୍ ପକାବେ, ବେଶୀ ନାଇଁ। ଆଉ ଏଇଟା ଦେଖୁନ୍, ସବୁ ରନ୍ଧା ବଢ଼ା ହେଇଗଲାନ। ଏଇଟା ଆଲୁ ଭଜା, ଇଆଡ଼େ ଏଇଟା ତଲେ ଏଟା ପୁଟଲ ଭଜା ଅଛେ, ଆଉ ବାଇଗଣ ଭଜା। ତାପରେ ରାନ୍ଧି ବାଢ଼ି ସାଇଲି। ତାପରେ ଏଇଟା ଟିକେ ମାର୍କେଟ ଆସିଛେଁ, ମୋର୍ ବ୍ଲାଉଜ ଗୁଟେ ବି ସିଲାବାକେ ଦେବାର୍ ଥିଲା, ଆଉ ସୁଭିର ଲାଗି ନାଇଟି ଦୁଇଟା ବି ନେବାର୍ ଥିଲା। ହେଲେ ବାପା ଆସିଛନ୍, ବାପା ଆଜ୍ ରାତି ପଲାବେ ନ ବାପା, ବେଲେ ହେଟା ନାଇଟି ନି ଘିନିଥେଇ, ବେଲେ ନାଇଟି ଇଟା ତାର୍ ଲାଗି ନେଇ ଆସିଛେଁ ଏଇଟା। ଆଉ ଏଇଟା ତ ଚେନ୍ ବାଲା ନାଇଟି ଇହାଦେ, ଫିଡ଼ିଂ ମଦର ବାଲା ନାଇଟି ଏଟା ଦେଖଉଛନ୍ ଏଟା। ଆଉ ମା ଘରେ ନିକେ ଜୁଲାଇ ମାସ ଯାଇକରି ଆସ୍ବେ, ଆଉ ଜୁଲାଇ ମାସ ତକ୍ ଆପଣମାନେ ଅଟକି ଥାଉନ୍ ତାକର୍ ଭିଡ଼ିଓ ଦେଖବାର୍ ଲାଗି। ବାକି ମୁଇଁ କହେମି ବାପା ତ ଆଜ୍ ରାତି ପଲାବେ ଆଉ ଭିଡ଼ିଓ ଟିକେ ଟିକେ ବନେଇକରି ପଠ ବୋଲମି। ଆଉ ଅମିତ୍ର ତ ଫୁରସତ୍ ନିନ ଇହାଦେ, ଇଲେକ୍ସନ୍ ଟାଇମ୍, ଆଉ ପୁରା ମିନିଟେ ତାର୍ ଫୁରସତ୍ ନି। ହେତା କହେଲେ ବି ଭିଡ଼ିଓ ନି ବନେଇ, ଆଉ ବାପା ଭିଡ଼ିଓ ବନେଇ ଦେସନ୍। ଆଉ ଏଇଟା ଦେଖୁନ୍, ଏଇଟା ଘିନି ଘୁନା କରି ପଲେଇ ଆସ୍ଲିନ। ଆଉ ହେଦିନେ ମୁଇଁ ରିଶାର ଡ୍ରେସ୍ ବି ଯେନ୍ ଚାରିଟା ଆନିଥିଲି, ଆଉ ତିନିଟା ଲାଗ୍ଲା, ଗୁଟେ ଡ୍ରେସ୍ ଟିକେ ସାନ୍ ହେଲା, ତ ସେଟା ଗୁଟେ ବି ହେଟା ଏକ୍ସଚେଞ୍ଜ କରିଦେଲି। ଆଉ ଏଇଟା ପଲେଇ ଆସ୍ଲିନ ଘରକେ। ଆଜି ରାତିରେ ଆମେ ଏଇଟା ଦେଖୁନ୍, ଫୁଲକୁବି ଆଲୁ ତରକାରୀ ବନେଇଥିଲୁ, ଆଉ ପାପଡ଼ ଭଜା ହେଇଛେ। ସବ୍ ଖାଇ ସାରିଲୁଁ ଅଧା ଲୋକ୍। ଆଉ ଏଇଟା ଚନା ଆଉ ଉଇଲ୍ ଭଜା, ଆଉ ଏଇଟା ଇଶାର ଲାଗି ଗୁରସ୍ ଗ୍ଲାସେ ଏଟା ଅଲଗା କରିକି ରଖିଛେ, ଉପରକେ ନେଇକରି ଯିମି ବୋଲିକିରି। ତ ଇହାଦେ 10 ବାଜଲାନ, ଆଉ ପବନ ଦେଖୁନ୍, ବହୁତ ବଢ଼ିଆ ପବନ ହଉଛେ। ବର୍ଷା ବି ହେଇପାରେ, ତାରା ମାନେ ତ କିଛି ନାଇଁନ। ବେଲେ ବର୍ଷା ହେବା ବୋଧେ। ବାହାରେ ମସ୍ତ ଲାଗୁଛେ। ଲାଇନ୍ ନି ଥାଇ ଲାଇନ୍ ବି ଆସଲା। ମା ବି ତଲେ ବସିଥିଲେ ଏଇଟା। ଚନ୍ଦା ମାମା ନାଇଁ ନ। ବର୍ଷା ହେବା ବୋଧେ, ବର୍ଷା ଭଲ ତ। ମାମୁନ୍, ଦେଖିଆ। ମୁନ୍। ମୁନ୍ ନାଇଁ ଗୋ। ଏଟା ହଲୁଛେ ଦେ। ଇ ବୁଆ। ସେ କାଁ ଧରିଛୁ ଏଟା? ମଙ୍ଗଳସୂତ୍ର ପିନ୍ଧବୁ ତୁଇ? ମଙ୍ଗଳସୂତ୍ର ପିନ୍ଧବୁ ତୁଇ? ତୁଇ ବାହା ହେଲୁ ନ କେଁ? ତୁଇ ବାହା ହେଲୁ ନ? ହେଲୁ ନ? ତୋର ବାହାଘର ହେଲା ନ କେଁ ବେଟା? ହେଇଗଲା ନ? କବାଟ ଦେଇଦେମା। ଦିଦି କାଁ କଲା? ମାମୁନ୍ ଦିଦି। ମାମୁନ୍ ଦିଦି କାଇଛେ? ଦିଦି ପାଠ ପଢ଼ବା ଇହାଦେ। ଏଇଟା ମାମୁନ୍ ଦିଦି। ମାମୁନ୍ ଦିଦି ପିନ୍ଧେଇଛେ ବୁଲୁଛେ। ପିନ୍ଧବୁ? ଇଟା ନିକେ ଆମର୍ ସାମ୍ନାରୁ ବିହାଘର୍ ବେଲେ ବରଯାତ୍ରୀ ଗୁଟେ ଯାଉଥିଲେ, ଆଉ କେତନି ଯେ ଲେଡିଜ୍ ଦେଖୁନ୍, ଖୁସ୍ ଲାଗିଯାଏସି ଦେଖିକରି। ଆର୍ ବରଯାତ୍ରୀ ମାନେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ ପୁରାପୁରି ମୁଡ଼ସାରୁ ସେ ମୁଡ଼ସା ତକ୍ ପୁରାପୁରି ଲୋକ୍ ଥିଲେ। ଆଉ ବରାତି ଦେଖୁନ୍, ବରାତି ବେଲେ ସେ ବରପିଲା ଆଜିକାଲି କେନ୍ତା ଫ୍ୟାସନ୍ ହେଲାନ, ହେଥିର୍ ଲାଗି ମୁଇଁ ଏଇଟା ଭିଡିଓ ବନାସି ବୋଇଲି। ବାକି ଇଟା ଆମେ ଚିହ୍ନିନି କି ଜାନିନି। ଆଉ ଆମର୍ ଘର୍ ସାମ୍ନାରୁ ଯାଉଥିଲେ, ଯେଟା ଆମେ ନାନୀ ମୁଇଁ ଆର୍ ରିସା କରି ଦେଖୁଥିଲୁ। ଆଉ ଇସା କରି, ବେଲେ ଭଲ୍ ଲାଗ୍ସି ବରାତି ଦେଖବାର୍ ଲାଗି। ଆଉ ଏଇଟା ଦେଖୁନ୍, ପୁରା ବଢ଼ିଆ ଷ୍ଟାଇଲରେ ପୁରାପୁରି ସେ ଏବେ ଯେନ୍ ବନ୍ଧୁକ ଧରିକରି ଯେନ୍ ଠିଆ ଉଠୁଛନ୍, ଦୁଇ ଆଡୁ ପୁରାପୁରି ବାହାରୁଛେ ସେ, ନିଆଁ ବାହାରୁଛେ। ବହୁତ ବଢ଼ିଆ ଲାଗୁଥିଲା ହେଟା ଦେଖବାର୍ ଲାଗି। ଆଉ ମୁଇଁ ଇନଷ୍ଟାଗ୍ରାମରେ ବି ଗୁଟେ ହେଟା ଭିଡିଓ ଛାଡ଼ିଛେ। ବେଲେ ଦେଖୁନ୍, ଇହାଦେ ତ ଏଇଟା ନିକେ 10 ପାଖାପାଖି ହେଲାନ, ମସ୍ତ ପବନ ବାହାରେ ମାରୁଛେ, ବର୍ଷା ବୁର୍ଷି ବି ହେଇପାରେ ବାଗିର୍ ଲାଗୁଛେ। ଭିତରକେ ଆସଲା ଏଇଟା, ତାପରେ ଝାଡ଼ା ଗଲା, ଝାଡ଼ା କରି ଆସିକରି ଫେର୍ ତାର୍ ଡ୍ରେସ୍ ଚେଞ୍ଜ କଲି। ତାପରେ ଫେର୍ ପାଉଡର ଡବା ନେଇକି ନିକେ ସବୁଆଡ଼େ ପୁରା ପାଉଡର ମାଖି ଦେଇଛେ ଏଇଟା ଏନ୍ତା କରି, ଆର୍ ଗଦା ଧରିକରି ହନୁମାନ ପାଲଟିଛେ। ଆଉ ପୁରା ରାତିରେ ଇହାଦେ ନିକେ ଏଇଟା 11 ବାଜଲାନ, ଆର୍ ଏନ୍ତା ନାଟ କରୁଛନ୍, ରାତି ଯାକର ଶୁଇ ବସି ଭଲସେ ଶାନ୍ତିରେ ନି ଦେବାର୍, ଦୁହି ପଟ ଖାଲି ତାକର୍ ଚାଲିଛେ। ଆଉ ଏଇଟା ତ ମାଗୋ ଯେନ୍ ଯାହା ହେଇଯାଇଛି ନି କହୁନ ପୁରା।